ଫିଦା ତୋରି ପାଇଁ ତୋର ଏ ସଜନା। ହ୍ୟାଲୋ ଫ୍ରେଣ୍ଡ, ଆଇଗା ଆମେ ଇ ଟାଇପ୍‌ର ଲିରିକ୍ସ ଷ୍ଟାଟସ୍ ଭିଡ଼ିଓ ବନାମା ଆମର କାଇନମାଷ୍ଟର ଆପ୍ସ ୟୁଜ୍ କରିକି। ଯେ ଚ୍ୟାନେଲ୍‌କେ ଯଦି ପହଲା ଆସିଛନ୍ ବୋଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦଉନ୍, କାଏଁ ହେଲା କି ଇ ଟାଇପ୍‌ର ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇ ପାରବେ। ଚାଲ, ବିନା ଟାଇମ୍ ୱେଷ୍ଟ କରି କରି ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ତ ଓପନ୍ କରିନେବେ ଆମେ କାଇନମାଷ୍ଟର, ଦେଖିପାରୁଥିବେ। କାଇନମାଷ୍ଟର ଓପନ୍ ହେଇ ସାରିଲା ପରେ ଇ ଟାଇପ୍‌ର ଇଣ୍ଟରଫେସ୍ ବା ଇ ଟାଇପ୍‌ର ଇଣ୍ଟରଫେସ୍ ହେଲା ପରେ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରିବେ। ଟ୍ୟାପ୍ କରି ସାରିଲା ପରେ 16:9ର ରେସିଓକେ ନେଇଯିବେ ଆଉ ନେକ୍ସଟ କ୍ଲିକ୍ କରିଦେବେ। ନେକ୍ସଟ କ୍ଲିକ୍ କରି ସାରିଲା ପରେ ଇମେଜ୍ ଠାନିକେ ଆସିବେ ଆଉ ହ୍ୱାଇଟ୍‌ର ବ୍ୟାକଗ୍ରାଉଣ୍ଡଟେ ନେଇଯିବେ। ଆଉ ତାର ଲେନ୍ଥକେ ଯେହେତୁ ଷ୍ଟାଟସ୍ ବନାବ ଥିବା ସେ ତ ନେଇଯିବେ। ମୋରଟା ତ ମୁଇଁ 24-25 ସେକେଣ୍ଡ ବନାବା ଚାହୁଁଛେ, ମୁଇଁ ନେଇ ଯାଉଛେ। ଆଉ ଅଡ଼ିଓ ଠାନିକେ ଯିବେ ଆଉ ଯେନ୍ ସଙ୍ଗ୍‌କେ ଷ୍ଟାଟସ୍ ବନାବେ ଚାହୁଁଥିବେ ସେ ସଙ୍ଗ୍‌କେ ନେଇଯିବେ, ଯେନ୍ଟା ମୁଇଁ ନେଇଯାଉଛେ। ମୁଇଁ ସଙ୍ଗ୍‌କେ ନେଇଯାଉଛେ ମୋର୍। ଦେଖିପାରୁଥିବେ, ମୁଇଁ ସଙ୍ଗ ନେଇ ସାରିଲା ପରେ ଅଛେ 23 ସେକେଣ୍ଡ ଅଛେ, ଆର୍ ୟାର ଲେନ୍ଥକେ କାଟିଦେବେ, କଇଁଚି ଅପସନ୍ ଆସିବେ, କାଟିଦେବେ। ଆଉ ଦେବେ ଲିରିକ୍ସ ଲେୟାର ଠାନିକେ ଯିବେ ଆଉ ଟେକ୍ସଟ ଠାନିକେ ଯିବେ, ଆଉ ଯେନ୍ ସଙ୍ଗ ଟିକେ ଶୁନିଦେବେ ଆଉ ଲେଖିଦେବେ ନ। ମୁଇଁ ଲେଖି ଦଉଛେଁ, ଦେଖିପାରୁଥିବେ। ଭଲସେ ଟିକେ ଶୁନିଦେବେ। ଫିଦା ତୋରି ପାଇଁ। ଦେଖିପାରୁଥିବେ, ମୁଇଁ ଲେଖି ଦଉଛେଁ। ଲେଖି ସାରିଲା ପରେ ଦେଖିପାରୁଥିବେ, ଇ ଟାଇପ୍‌ର ଓକେ ମାରିଦେବେ। ଓକେ ମାରି ସାରିଲା ପରେ ଫଣ୍ଟ ଠାନିକେ ଯିବେ ଆଉ ତଲକେ ଆସବେ ଆଉ ଫଣ୍ଟଟେ ସିଲେକ୍ଟ କରିନେବେ, ଯେନ୍ଟାକି ମୁଇଁ ସିଲେକ୍ଟ କରିନେଉଛେ ମୁଇଁ ଫଣ୍ଟଟେ। ରୋବୋଟ ବ୍ଲୋଣ୍ଡକେ ନେଇଯାଉଛେ ମୁଇଁ, ବ୍ଲାକ୍‌କେ ନେଇଯାଉଛେ, ରୋବୋଟୋ ବ୍ଲାକ୍‌କେ, ଆଉ କ୍ଲିକ୍ କରିଦେବେ। ଆଉ ଇନ୍ ହ୍ୱାଇଟ୍ କଲର୍ ଠାନିକେ ଆସବେ ଆଉ ବ୍ଲାକ୍ କଲର୍‌କେ ସିଲେକ୍ଟ କରିନେବେ। ଦେଖୁଥିବେ, ମୁଇଁ ବ୍ଲାକ୍ କଲର୍ ସିଲେକ୍ଟ କରିଦଉଛେ। ଦେଖୁଥିବେ, ବ୍ଲାକ୍ କଲର୍ ମୁଇଁ ସିଲେକ୍ଟ କରିଦଉଛେ। ଇନ୍ ଇଂଲିଶ ଅଛେ, ମୁଇଁ ଓଡ଼ିଆ ଲେଖି ଦଉଛେ। ଏଇଟାକେ ମୁଇଁ ଓଡ଼ିଆ ଟିକେ ଲେଖି ଦଉଛେ। ଫିଦା ତୋରି ପାଇଁ। ଦେଖିପାରୁଥିବେ, ମୁଇଁ ଓଡ଼ିଆ ଲେଖି ଦଉଛେ। ଓଡ଼ିଆ ଲେଖି ସାରିଲା ପରେ ଦେଖିପାରୁଥିବେ, ଲିରିକ୍ସ ଇ ଟାଇପ୍‌ର ଆସବା। ଏଟାକେ ଇ ଟାଇପ୍‌ର ରଖିଦେବେ। ଦେଖିପାରୁଥିବେ, ମୁଇଁ ରଖି ଦଉଛେ। ଫିଦା ତୋରି ପାଇଁ। ଦେଖିପାରୁଥିବେ, ତାପରେ ଏଇ ଲିଷ୍ଟ ଠାନି କାଟିଦେବେ, କଇଁଚି ଅପସନ୍ ଠାନିକେ। ଆଉ ଏଠାନେ ଫେର୍ ଯିବେ, ଫେର୍ ଲେୟାରକେ ଯିବେ ଆଉ ଟେକ୍ସଟ ଠାନିକେ ଯିବେ। ଆଉ ସଙ୍ଗ ଶୁନି ପାବେ ଟିକେ, ଦେଖିପାରୁଥିବେ, ମୁଇଁ ସଙ୍ଗ ତୋର ଏ ସଜନା। ଦେଖିପାରୁଥିବେ, ତୋର ଏ ସଜନା ବୋଲଛେ, ମୁଇଁ ଲେଖି ଦଉଛେ। ଇଟା ଆସବେ, ଫେର୍ କଲର୍ ଠାନିକେ ଆସବେ ଆଉ ଫେର୍ ବ୍ଲାକ୍ କଲର୍ ନେଇଯିବେ, ଆଉ ଫଣ୍ଟ ଠାନିକେ ଆସବେ ଆଉ ରୋବୋଟ ବ୍ଲାକ୍‌କେ ନେଇଯିବେ, ରୋବୋଟୋ ବ୍ଲାକ୍‌କେ, ଆଉ କ୍ଲିକ୍ କରିଦେବେ। ଏଇଟାକେ ଟିକେ ବଢ଼େଇ ଦେବେ, ଯେ ବଢ଼େଇ ଦେବେ, ଦେଖିପାରୁଥିବେ। ବଢ଼େଇ ଦେବେ ସାରିଲା ପରେ ଏଇ ଟାଇପ୍‌ର ବଢ଼େଇ ସାରିଲା ପରେ ଫେର୍ ଯିବେ, ଲେଖିଦେବେ ଏଟାକେ। ଏକା ଏକା ତୋର ଏ ସଜନା। ଦେଖିପାରୁଥିବେ, ଏକା ଏକା ଆଜି ଅଛି, ଫେର୍ ଲେଖି ଦଉଛେ ମୁଇଁ। ଦେଖିପାରୁଥିବେ, ଓକେ ମାରିଦେବେ। ଆଉ ଫେର୍ କଲର୍ ଠାନିକେ ଯିବେ, ଆଉ ବ୍ଲାକ୍ କଲର୍ ନେଇଯିବେ, ସିଲେକ୍ଟ କରିନେବେ। ଆଉ ଫେର୍ ଫଣ୍ଟ ଠାନିକେ ଆସବେ, ଆଉ ସେ ଫଣ୍ଟକେ ଫେର୍ ନେଇଯିବେ। ରୋବୋଟ ବ୍ଲାକ୍‌କେ ନେଇଯିବେ। କରିସାରିଲା ପରେ ଏଇଟା ବି ଟିକେ ବଡ଼ କରିଦେବେ। ଦେଖିପାରୁଥିବେ, ବଡ଼ କରି ସାରିଲା ପରେ ସବୁ ଲେଖିଦେବେ। ନାଇଁ ତ ସବୁ ମୁଇଁ ଲେଖ୍ମି ହେଲେ ବେଶୀ ଟାଇମ୍ ହେଇଯିବା, ଭିଡ଼ିଓଟା ବେଶୀ ବଡ଼ ଭିଡ଼ିଓ ହେଇଯିବା, ଏଥିର୍ଲାଗି କମ୍ ଲେଖି ଦଉଛେ। ଆଉ ଫେର୍ ଲେୟାର୍‌କେ ଯିବେ, ଆଉ ମିଡ଼ିଆ ଯିବେ, ଆଉ ଗୋଟେ ଟେମ୍ପଲେଟ୍ ଭିଡ଼ିଓ ଥିବା, ଯେନ୍ଟାକି ବ୍ଲାକ୍ ସ୍କ୍ରିନ୍ ଭିଡ଼ିଓଟେ ଥିବା। ଇ ଭିଡ଼ିଓ 5 ସେକେଣ୍ଡ ଅଛେ ଏଇଟା, ଇ ଭିଡ଼ିଓ ଥିବା, ଦେଖିପାରୁଥିବେ ଇ ଭିଡ଼ିଓ। ଏଟାକେ ଇ ଟାଇପ୍‌ର ଏନ୍ତା ବଡ଼ କରିଦେବେ, ଆଉ ତଲକେ ଆସିଯିବେ, ବ୍ଲେଣ୍ଡିଂ ଠାନିକେ ଆସିବେ ଆଉ ମଲ୍ଟିପ୍ଲେ କରିଦେବେ, ଆଉ ଓକେ ମାରିଦେବେ। ଦେଖିପାରୁଥିବେ, ଦେଖିପାରୁଥିବେ, ଇ ଟାଇପ୍‌ର ଆସ୍‌ବା। ଇଟା ଟିକେ ଆଡ଼ଜଷ୍ଟ କରିଦେବେ। ଯେନ୍ ବ୍ଲାକ୍ ସ୍କ୍ରିନ୍‌ଟାକେ ନେଇଥିବେ, ସେ ଇ ଟାଇପ୍‌ର ଟିକେ ବଡ଼୍ କରିଦେବେ ଆଉ କରିଦେବେ ଇ ଟାଇପ୍‌ର। ଦେଖିପାରୁଥିବେ, ମୁଇଁ ଚଲେଇ ଦଉଛେଁ ଭିଡିଓଟା ଟିକେ। ଫିଦା ତୋରି ପାଇଁ। ଦେଖିପାରୁଥିବେ, ଭଲସେ ଟିକେ ଆଡ଼ଜଷ୍ଟ କରିଦେବେ, ଯେନ୍ତା ମୁଇଁ ଆଡ଼ଜଷ୍ଟ କରୁଛେଁ। ଆଉ ନା ଲିରିକ୍ସକେ ଟିକେ ଛୋଟ୍ କରିଦେବେ। ଦେଖୁଥିବେ, ମୁଇଁ ଲିରିକ୍ସକେ ଛୋଟ୍ କରିଦଉଛେଁ, କାଏଁ ନାହେଲେ ଟିକେ ଭଲ୍ ନାଇଁ ଦିଶେ। ଫିଦା ତୋରି ପାଇଁ। ଦେଖିପାରୁଥିବେ, ମୁଇଁ ଲିରିକ୍ସକେ ଛୋଟ୍ କରିଦଉଛେଁ। ଆଉ ତୋରି ପାଇଁ ହେଇ ସାରିଲା ପରେ ଇଠାନେ ଏକା ଇ କଇଁଚି ଅପସନ୍ ନିକେ ଆସିବେ ଆଉ ଏଟାକେ ସ୍ପିଚ୍ ଟୁ ହେଡ୍ ଏଟାକେ କାଟିଦେବେ। ଆଉ କାଟି ଦେଇ ସାରିଲା ପରେ ଫିଲ୍ ଲେୟାର୍‌କେ ଯିବେ, ଫିଲ୍ ଲେୟାର୍‌କେ ଯିବେ, ଏଇଟା ଯିବେ ଆଉ ଫେର୍ ସେ ଟେମ୍ପଲେଟ୍ ଭିଡିଓକେ ଆନି ପଲାବେ, ଯେନ୍ଟାକି ଏଟାକି। ଆଉ ଫୁଲ୍ କରିଦେବେ, ଫୁଲ୍ କରିଦେବେ। ଆଉ ଦେଖିପାରୁଥିବେ, ଏଇ ଟାଇପ୍‌ର ଆସ୍‌ବା। ଫୁଲ୍ କରି ସାରିଲା ପରେ ଏଇଟା ଟ୍ୟାପ୍ କରିବେ ଆଉ ଫେର୍ ମଲ୍ଟିପ୍ଲେକ୍ସ କରିଦେବେ, ବ୍ଲେଣ୍ଡିଂ ଠାନ୍‌କେ ଆସ୍‌ବେ ଆଉ ମଲ୍ଟିପ୍ଲେକ୍ସ କରିଦେବେ। ଆଉ ଦେଖିପାରୁଥିବେ, ଏଇ ଟାଇପ୍‌ର ଆମର ଦିଶୁଛେ। ଇଠାନ୍‌କେ ଆସ୍‌ବେ, କିବୋର୍ଡ ଠାନ୍‌କେ ଆସ୍‌ବେ। ଇ ଟାଇପ୍ ଯେନ୍ ଦେଲେ ଏଇଟା ଟିକେ ଭଲ୍ ନି ହେବାର୍। ଦେଖିପାରୁଥିବେ, ସାଇଜ୍ ଟିକେ ବେଶୀ ବୋଲୁଛେ। ତୋର ସଜନା ଇଠାନେ ପେଷ୍ଟ ଟିକେ ଦେଇଦେବେ, ଇ ଟାଇପ୍‌ର ଆସ୍‌ବା, ବେଶୀ ଟିକେ ଭଲ୍ ଦିଶବା। ଦେଖିପାରୁଥିବେ, ଇ ଟାଇପ୍‌ର ଦେଲେ କି ଆମରଟା ବେଶୀ ଭଲ୍ ଦିଶୁଛେ। ଦେଖିଦେମା କି ଆମର ଭିଡିଓଟା ଇ ଟାଇପ୍‌ର ହେଇଛେ। ଫିଦା ତୋରି ପାଇଁ, ତୋର ଏ ସଜନା। ଦେଖିପାରୁଥିବେ, ଆମର ଭିଡିଓଟା ଏକା ଇ ଟାଇପ୍‌ର। ଫେର୍ ଯିବେ, ଫେର୍ ଲେୟାର୍ ଠାନ୍‌କେ ଯିବେ, ଫେର୍ ମିଡ଼ିଆ ଠାନ୍‌କେ ଯିବେ, ଆଉ ଫେର୍ ସେ ଟେମ୍ପଲେଟ୍ ଭିଡିଓ ଥିବା, ଏଇ ଟେମ୍ପଲେଟ୍ ଭିଡିଓକେ ଆନି ପଲାବେ। ଆଉ ଏଟାକେ ଇ ଟାଇପ୍‌ର ଫୁଲ୍ ସ୍କ୍ରିନ୍ କରିଦେବେ, ଆଉ ଫେର୍ ବ୍ଲେଣ୍ଡିଂ ଠାନ୍‌କେ ଆସ୍‌ବେ ଆଉ ମଲ୍ଟିପ୍ଲେକ୍ କରିଦେବେ। ମଲ୍ଟିପ୍ଲେକ୍ କରିସାରିଲା ପରେ ଦେଖିପାରୁଥିବେ, ଇ ଟାଇପ୍‌ର ଆସ୍‌ବା। ପହିଲାଟା କଇଁଚିଟା ମୁଇଁ ନି କାଟିନ, ଇଟା କାଟି ଦଉଛେଁ। କାଟି ଦେଇ ସାରିଲା ପରେ ଇଟା ଇନ ଅଛେ, ଦେଖିପାରୁଥିବେ ଏଟାକେ। ଏଟା ମଲ୍ଟିପ୍ଲେକ୍ କରିଦଉଛେଁ। ଏକା ଏକା ଆଜି ଅଛେ, ଫେର୍ କିବୋର୍ଡ ଠାନ୍‌କେ ଆସ୍‌ବେ ଆଉ ଏଇଟା ପେଷ୍ଟ ଦେଇଦେବେ। ପେଷ୍ଟ ଦେଇକରି କଲେ ବେଲେ ଟିକେ ବେଶୀ ଭଲ୍ ଦିଶୁଛେ, ଦେଖିପାରୁଥିବେ। ଦେଖିପାରୁଥିବେ, ଆମର ଭିଡିଓଟା ଚଲେଇଦେମା କି କେନ୍ ଟାଇପ୍‌ର ଆମର ଭିଡିଓଟା ହେଇଛେ। ଫିଦା ତୋରି ପାଇଁ, ତୋର ଏ ସଜନା, ଏକା ଏକା ଆଜି। ଦେଖିପାରୁଥିବେ କି ଆମର ଭିଡିଓଟା ବହୁତ ଜଲ୍ଦି ଏକା ରେଡ଼ି ହେଇଗଲା। ଆମର ଭିଡିଓ ବହୁତ ଜଲ୍ଦି ଏକା ରେଡ଼ି ହେଇଗଲା, ରିଲ୍ ଷ୍ଟାଟସ୍ ଭିଡିଓ। ଇ ଟାଇପ୍‌ର ଭିଡିଓ ଯଦି ଟିକେ ଭଲ୍ ଲାଗିଛେ, ଲାଇକ୍ ଟେ କରିଦଉନ୍, ଆଉ କେନ୍ତା ଲାଗିଛେ କମେଣ୍ଟ ଟେ କରିଦଉନ୍। ଆଉ ତୀର୍ ଚିହ୍ନ ଅଛି, ଦେଖିପାରୁଥିବେ, ତୀର୍ ଚିହ୍ନକେ ଆସ୍‌ବେ, ଆଉ 81 ଫ୍ରେମ୍‌ରେ, 81 ନେବେ ଆଉ 30 ଫ୍ରେମ୍‌ରେ ନେବେ ଆଉ ଏକ୍ସପୋର୍ଟ କରିଦେବେ। ଯେନ୍ଟା ମୋରଟା ଅଲରେଡ଼ି ଏକ୍ସପୋର୍ଟ ଅଛେ, ମୁଇଁ ଏକ୍ସପୋର୍ଟ ନାଇଁ କରେ। ଯଦି ଚ୍ୟାନେଲ୍ ଯଦି ପହିଲା ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆରୁ ଯଦି ଭିଡିଓ ଭଲ୍ ଲାଗିଛେ ବେଲେ ଲାଇକ୍ ଟେ କରିଦଉନ୍। ଆଇଲେ ଏତ୍କି, ଫେର୍ ମିଲମା ନେକ୍ସଟ ଭିଡିଓରେ।